ହେଲୋ ସାଙ୍ଗମାନେ, ମୁଇଁ ଅଛେଁ ତେଙ୍ଗଡ଼ା ମୋହନ ମାତୃଗୃହନେ। ତ ଇନର୍ ଜାଗା ମୁଇଁ ତମକେ ମାନକେ କେନ୍ତା ଅଛେ ଦେଖାବି, ଚାଲ। ତ ଦେଖି ପାରୁଥିବ କେତେ ସୁନସାନ ରାସ୍ତା ଅଛେ, ଆଉ ସେ ସାଇଡ୍ ଆଡ଼େ ଛୋଟ୍ ଗାଁଟା ଅଛେ କି ଛୋଟ୍ ପଡ଼ାଟା, ଏନୁ ଦେଖା ଭି ନି ଯିବାର୍, ଟିକେ ଟିକେ ଦେଖା ଯାଉଛେ। ତ ରୋଡ ସାଇଡ୍‌ରେ ହିଁ ଆମର୍ ମାତୃଗୃହଟା ଅଛେ। ତ ମୁଇଁ ଇ ଗେଟ୍‌ର ଭିତରକେ ଯିବି, ଆଉ ତମକେ ମାନକେ ଦେଖଉଛେଁ, ଚଲ, ତାର୍ ଭିତରର୍ ନଜାରାଟା କେନ୍ତା ଅଛେ। ତ ଏଖେନ୍ ମୁଇଁ ଗେଟ୍ ଭିତରକେ ପଶୁଛେଁ, ଆଉ ଗେଟ୍ ଭିତରକେ ପଶଲା ବେଲେ ଦେଖି ପାରୁଥିବ, ଦୁହି ସାଇଡ୍ ଆଡ଼େ କିଛି ଫୁଲ୍ ଗଛ୍ ବି ଆଉ କିଛି ପନିପରିବା ବି କରିଛନ୍ ଆମର୍ ଦିଦିମାନେ, ଯେନ୍ଟା କି ବିନ୍ସ, ବାଇଗନ୍ ଆଉ କିଛି ବିଲାତି, ଇ ସବୁ ଟିକେ ଟିକେ ସେମାନେ ରୋଷେଇ କରବା ଲାଗି କରିଛନ୍। ଆଉ ଇଟା ହଉଛେ ତାଙ୍କର୍ ରୋଷେଇ ଘର୍, ଯେନ୍ଟା କି ଇନେ ରୋଷେଇ କରି ଆମର୍ ମା ମାନକେ ଖାଇ କାଞ୍ଜେ ଦେସନ୍। ଆମର୍ ମାତୃଗୃହ ସାମ୍ନାରେ ବହୁତ ଜାଗା ବି ଅଛେ, ଯେନ୍ଟା କି ସକାଲେ ଆଉ ସନ୍ଧ୍ୟା ଟାଇମରେ ଆମର୍ ମା ମାନେ ଚଲାବୁଲା କରସୁଁ, ଯେନ୍ଟା କି ଆମର୍ ଦେହେ ଟିକେ ସୁସ୍ଥ ଆଉ ଠିକ୍ ରହେବା କହି। ଆଉ ଇନର୍ ଜାଗାଟା ବହୁତ ଭଲ୍ ଲାଗଲା, ଆଉ ପାଖେ ଗଛ୍ ଲତା ବି ଭରିଛେ, ଦେଖି ପାରୁଥିବ କେତେ ସୁନ୍ଦର ପରିବେଶ ଅଛେ, ଆଉ ଘର୍ ପାଖୁ ହିଁ ଗଛ୍ ପତର୍ ଲାଗିଛେ, ଆଉ ବହୁତ ଶାନ୍ତି ବି ଲାଗ୍ସି ଜାଗାଟା, ଆଉ ବସବାର୍ ଲାଗି ବି ଶାନ୍ତି ଲାଗ୍ସି। ତ ଇଆଡ଼େ ଦେଖି ପାରୁଥିବ, ଏନ୍ତା ହିଁ ସକାଲେ ଆଉ ସନ୍ଧ୍ୟା ଟାଇମରେ ମା ମାନେ ସଭେ ଏନ୍ତା ଟିକେ ବସସୁଁ, ଆଉ ଏତେ ଜାଗା ଅଛେ ଯେ ଜାଗାରେ ଚଲାବୁଲା ବି କରସୁଁ, ଆଉ କିଛି ସୂକ୍ଷ୍ମ ବ୍ୟାୟାମ ବି କରସୁଁ। ମତେ ତ ଇନେ ରହେବା ଲାଗି ବହୁତ ଭଲ୍ ଲାଗଲା, ବହୁତ ଶାନ୍ତି ବି ଲାଗଲା, ଆଉ ଇନର୍ ଖାନା ପିନା ବି ବହୁତ ଭଲ୍ ଲାଗଲା। ଆମର୍ ଦିଦି ମାନେ କେତେ ମେହନତ କରି ଠିକ୍ ଟାଇମରେ ଖାନା ପିନା ଯୋଗେଇ ଦେସନ୍, ଆଉ ବହୁତ ଭାବେ ସେମାନେ ମେହନତ ବି କରୁଛନ୍। ତ ଆଶା କରସିଁ କି ଯେ ବି ଆଇଲେ ଇନେ ସବକେ ଭଲ୍ ଲାଗୁଥିବା, ଇନର୍ ଖାନା ପିନା ରହେବାର୍ ସବୁ ବ୍ୟବସ୍ଥାକେ ସେମାନେ ବି ଭଲ୍ ପାଉଥିବେ। ଇ ବାଥରୁମଟା ଘର୍ ନୁ ଟିକେ ସ୍ପେସ୍ ଛାଡ଼ି କରି ଆଛେ, ସେଥିର୍ ଲାଗିନ୍ ଟିକେ ରାତି ଟାଇମରେ ବାଥରୁମ ଆଇବା ଲାଗିନ୍ ଟିକେ ମତେ ପ୍ରୋବ୍ଲେମ୍ ହେଲା, ସେଥିର୍ ଲାଗିନ୍ ଟିକେ ଖାଲି ମତେ ଇଏ ଲାଗଲା, ନିହେଲେ ଇନର୍ ସବୁ ଠିକ୍ ଠାକ୍ ସଫା ସୁତରା ସବୁ ଭଲ୍ ହିଁ ଲାଗଲା। ତ ଚଲ, କେନ୍ ରୁମରେ ମୁଇଁ ରହୁଛେଁ, ତମକେ ମାନକେ ମୁଇଁ ଦେଖଉଛେଁ। ତ ଇଟା ମୁଇଁ ବାରଣ୍ଡାକେ ଚଲ ପଶୁଛେଁ। ତ ବେଶୀ ଜଣ ନି ନା, ଛଅ ସାତ ଲୋକ୍ ଅଛୁଁ ଏଖେନ୍, ଆଉ ମା ମାନେ ବହୁତ କମ୍ ଅଛନ୍, ସେଥିର୍ ଲାଗି ନିଜର୍ ନିଜର୍ ରୁମରେ ଅଛନ୍, ସେଥିର୍ ଲାଗି ବାରଣ୍ଡାଟା ବହୁତ ସୁନସାନ ଲାଗୁଛେ। ତ ମୁଇଁ ସାଇଡ୍‌ର ରୁମରେ ଆଛେ ମୋର୍ ବେଡ୍‌ଟା। ତ ମୁଇଁ ଦେଖେଇ ଦଉଛେଁ, ଦେଖ ତମକେ ମାନକେ, ଆମର୍ ରୁମରେ ତିନ୍ ଜଣ ହିଁ ଅଛୁଁ। କାଁଜେ କହିଲେ ଯେନ୍ ଥିଲେ ମା ମାନେ 2 ଦିନ ଭିତରେ ପଲେଇ ଗଲେ, ସେଥିର୍ ଲାଗିନ୍ ଆମେ ତିନ୍ ଜଣ ହିଁ ଅଛୁଁ।